ଚାଲ, ଏଟା ଯେନ୍ ମୁଇଁ ଫାର୍ଷ୍ଟ ଭିଡିଓରେ ମୁଇଁ ଦେଖେଇଥିଲି, ଏଟା ସେକେଣ୍ଡ ଭିଡିଓରେ ମୁଇଁ ନଉଛେଁ। ତ ସେକେଣ୍ଡ ଭିଡିଓରେ ନଉଛେଁ, ଫାର୍ଷ୍ଟ ଭିଡିଓରେ ତୁମକୁ ବ୍ଲାଉଜ ଦେଖେଇଥିଲି, ଆଉ ସେକେଣ୍ଡ ଭିଡିଓରେ ଆମେ କଟିଂ କର୍ମା। ତ ଦେଖ, ଆମେ କମର ନେମା କେତେ? 15 ଇଞ୍ଚ ଅଛେ। ଏଟା ଘିଚି ଘୁଚା କରି 15.5 ଏନ, 15.5 କର୍ମା। ଆଉ ଆମର ସିନା ଅଛେ 18 ଇଞ୍ଚ, ଘିଚି କରି ନାପ ଏବେ 18 ଇଞ୍ଚ ଅଛେ। ଆଉ ଲେନ୍ଥକେ ନେମା ଆମେ 14 ଇଞ୍ଚ। ଦେଖ, ଏଟା ଘିଚି କରି 14 ଇଞ୍ଚ ଅଛେ ଲେନ୍ଥ। ତାପରେ ଆମେ ସୋଲ୍ଡର ତ 5.5 ଇଞ୍ଚ, ଏଇଟା 5.5 ଇଞ୍ଚ କିବା 6 ଇଞ୍ଚ ଦେଲେ ବି ବନବା, କାଏଁ କି ଆମର ମାନେ ପଛ ଆଡ଼େ ପେକ୍ ଗଲା ଅଛେ, ତ ସେଥିର୍ ଲାଗି ଆମେ 6 ଇଞ୍ଚ ଦେଲେ ବି ଚଲବା। 6 ଇଞ୍ଚ ଦେଲେ କାଣା କି ଆମର ଇଆଡ଼େ କମ୍ଫର୍ଟେବଲ ଲାଗବା, ନି ହେଲେ ଏଇଟା ଆମର ଘିଚାବା ଏଇଟା। ତ ଆମେ 6 ଇଞ୍ଚ ଦେମା ଏଥି, 5.5 ଇଞ୍ଚ ଦେଲେ ଆମର ସାଇଜ୍ ହିସାବ ଥି ଆମର ଏଇଟା ଇଥିର୍ ଲାଗି ପ୍ରୋବ୍ଲେମ ହେସି ଆମର ଇ ପରସେଣ୍ଟଟା। ତ ସେଥିର୍ ଲାଗି ବୋଲି ଆମକୁ 6 ଇଞ୍ଚ ଦେବାର ପଡ଼ବା। ଆମେ 6 ଇଞ୍ଚ ଦେମା ସୋଲ୍ଡରକେ, ଆଉ କିଏ ବି 5.5 ଇଞ୍ଚ ନାଇଁ ଦେବ, 6 ଇଞ୍ଚରେ କଟିଂ କରବ। 6 ଇଞ୍ଚରେ କାଣା କି ଆମର ସୋଲ୍ଡରଟା ଭଲ୍ ରହବା ଆଉ ହାତର ଆମର କମ୍ଫର୍ଟେବଲ ରହବା। ତ 6 ଇଞ୍ଚ ଦେମା, ଆଉ ତାପରେ ସାମନେ ଗହରେଇ ଆମର 6 ଇଞ୍ଚ ହେବା, ଏଇଟା ଘିଚି କରି ଆମର 6 ଇଞ୍ଚ ଅଛେ। ତାପରେ 6 ଇଞ୍ଚ ହେଲା, ଆଉ ପଛ ଏଇଟା ଆମର ଏଇ ଗହରେଇଟା ହେଲା ଆମର 2.5 ଇଞ୍ଚରେ କଟା ହେଇଛେ, ଆଉ ଇନ ଆମର ଗଲା ବି ଆମର 5.5 ଇଞ୍ଚରେ କଟା ହେଇଛେ। ତ 5.5 ଇଞ୍ଚରେ କାଟମା, ତ ଯେତେବେଲେ ଆମେ କଟିଂ କର୍ମା 2 ଇଞ୍ଚ 2 ସୁତରେ କର୍ମା, କାଏଁ କି କାହାର କାହାର କନ୍ଧା ବି ଗଲସି, ବାକି ଇ ଗଲା ଥି କନ୍ଧା ନାଇଁ ଗଲେ କେନ୍ତା କରି ଗଲବା, ବାକି 2.5 ଇଞ୍ଚ ଦେଲେ ବି ଚଲବା ଏଇଟା, ଏଇଟା 2.5 ଇଞ୍ଚ ଦିଆହେବା। ଆଉ ଯେନ୍ତା କି ଗହରେଇ ଗଲା ହେଲେ ଆମେ ଗହରେଇ ଗଲା ଥି କର୍ମା, ଆମେ 2 ଇଞ୍ଚ 2 ସୁତ କର୍ମା। ମାନେ ଯେତ୍କି ଆମର ଗଲା ଡିପ୍ ହେବା, ହେତ୍କି ଆମର ମାନେ କନ୍ଧା ଆମେ ଛୋଟ ରଖମା। 2 ଇଞ୍ଚ ବି ରଖଲେ ବି ଚଲବା, 2.5 ଇଞ୍ଚ ରଖଲେ, 2.5 ଇଞ୍ଚ ନୁ ଯେନ୍ତା କି ଆମର 2 ଇଞ୍ଚ 2 ସୁତରେ କଲେ ହେବା, 2.5 ଇଞ୍ଚରେ ରଖବ, 2.5 ଇଞ୍ଚ ରଖଲେ କନ୍ଧା ଗଲି ଯିବା। ତ ଆମେ ଯଦି ଆମର ଇ ଗହରେଇ, ପଛଆଡ଼ର ଗହରେଇ, ଏଇଟା ଇନକି ଆମର ଗହରେଇ ଯେତ୍କି ଆମର ଡାଉନ ହେତେଲ୍ ଯିବା, ଆମର ଇ କନ୍ଧା ବି ଏତ୍କି କମ୍ ହେତେଲ୍ ଯିବା। କାଏଁ କି 2 ଇଞ୍ଚ 2 ସୁତ ରଖମା କିବା 2 ଇଞ୍ଚ ରଖମା। ଆଉ ଏଇଟା ଯଦି ଆମର ପଛ ପଟ୍ଟି ବଡ଼ କର୍ମା ବେଲେ ଆମେ ଇନ 2.5 ଇଞ୍ଚ, ମାନେ ଏଇଟା ମୁଇଁ 2.5 ଇଞ୍ଚ ରଖିଛେଁ, ଏଥିର୍ ଗଲାକେ 2.5 ଇଞ୍ଚ ରଖିଛେଁ, ଆଉ ଆମର ସୋଲ୍ଡରକେ ଟୋଟାଲ 6 ଇଞ୍ଚ ରଖିଛେଁ, 6 ଇଞ୍ଚ ଆଉ ଇନ 2.5 ଇଞ୍ଚ ରଖିଛେଁ ଗଲା, ଆଉ ଇନ ଡିପ୍ ମୁଇଁ 2.5 ଇଞ୍ଚ ରଖିଛେଁ, ଆଉ ସାମନେ ଗହରେଇ ଏଇଟା 6 ଇଞ୍ଚ ରଖା ହେଇଛେ। ତ ଚାଲ, ଏନ୍ତା ଥିଲା ଏଇଟା। ତାପରେ ଏଇଟା ଆମର ଟି ପଟ୍ଟି ହେଇକି ଯିମା, ଟି ପଟ୍ଟି ଦିଆହେଇଛେ ଆମର କେତେ? 3 ଇଞ୍ଚ, ଆଉ ଇଆଡ଼େ ଆମେ 2.5 ଇଞ୍ଚ ଦିଆହେଇଛେ, 3 ଆଉ 2.5। ତ ଦେଖ, କାଖ ରାଉଣ୍ଡ ଆମର ଇନ 5.5 ଇଞ୍ଚ ହେଲା, ଆଉ ତାକର ମୁହୁରି, କାଖ ରାଉଣ୍ଡ ବୋଲଛେ, ମୁହୁରି ହେଲା ଆମର 5.5 ଇଞ୍ଚ। ତ ଆମର କାଖ ରାଉଣ୍ଡ ଇନ ହେଲା ଆମର 6.5 ଇଞ୍ଚ, ମାନେ ଆମର 20 ଥି 6 ଇଞ୍ଚ ହେଲା, ଇନ 5.5 ହେଲା, ଆଉ ଆମର କାଖ ରାଉଣ୍ଡ 6.5 ହେଲା। ତ ଚାଲ, ଏଇଟା ଥିଲା। ତ ଆମେ ଏଇଟା ଅଲଗେଇ ନେମା, ଏଇଟା ହେଲା ଆମର ନାପ। ତ ଚାଲ, ଆମେ ଅସ୍ତର ମାନେ ନାପ କର୍ମା। ଦେଖ, ଇଆଡୁ କଟିଂ କର୍ମା ଆମେ ଏନ୍ତା କରି। ତ ଆମେ ଫୋଲ୍ଡ କର୍ମା, ଚାଲ, ଦୁଇ ଫୋଲ୍ଡ ହେଇଗଲା ଆମର। ଦୁଇ ଫୋଲ୍ଡ ହେଇଗଲା, ତାପରେ ଆମେ ଏଟାକେ ଆମେ ନାପ କର୍ମା। ଦେଖ, ମୁଇଁ ଏଇଟା ଟି ପଟ୍ଟି ନି ଲଗାଏ, ସିଧା ଡାଇରେକ୍ଟ ଆମେ ଚାରଟା ଟକ୍ସ ବାଲା କର୍ମା। ଅଗର ଟି ପଟ୍ଟି ଲଗାମା ବୋଲେ ବି ବନବା। ତ ଚାଲ, ମୁଇଁ ଦୁହିଟା ବତେଇ ନଉଛେଁ ଗୁଟେ ଥି। ତ କାଣା କର୍ମା, ତ ଦେଖ, ଆମେ ଲେନ୍ଥ ନେମା 14 ତ 15 ଦେଇନେମା। ଆଉ ଇନର ଲେନ୍ଥ ବି ଆମେ ନେମା ଏଇ ସାଇଡରେ 14 ଏଟା 15 ଦେଇଦେମା। ଦେଖବ, ଏଟା ସାଇଜ କରି ରଖବ। ଯଦି ଆମେ ଟି ପଟ୍ଟି ଲଗାମା, ଟି ପଟ୍ଟି ଲଗାଲେ ଆମେ କାଣା କର୍ମା, ଇନୁ ଆମେ 2 ଇଞ୍ଚ ଘଟେଇ ଦେମା। ଟି ପଟ୍ଟି ଲଗାଲେ ଆମେ 2 ଇଞ୍ଚ ଘଟାମା। କାଏଁ ଯେ ଘଟାମା ଆମେ? ଆମର ଇନ ଟି ପଟ୍ଟି ଲାଗ୍ବା, ଇ ଯେନ୍ ଆମେ ଘଟାମା, ଇନ ଆମର ସି ପଟ୍ଟିରେ ଆସ୍ବା, ଇଆଡ଼େ ଆମର କପଡ଼ା ବଚତ ହେବା। ବଚତ ମାନେ ଆମର ଇଆଡ଼େ କପଡ଼ା ପୁରି ପାରବା। ତ ମୁଇଁ ଯେନ୍ ନାପ କରିଛେଁ ଏଟା, ଟି ପଟି ଲାଗି ହେ। ଏଟା ମୋର୍ ଆମେ କର୍ମା ଟି ପଟି। ଆଉ ଅଗର ଟି ପଟି ନି ଲଗାମା, ବେଲେ ଆମର୍ ଇ ନାପ ରେ କର୍ମା। ଆମେ ଚାରଟା ଟକ୍ସ କର୍ମା, ସୋ ଆମେ ଇ ନାପ ରେ କର୍ମା। ତ ଚାଲ, ଆମେ ଇତାକର କପଡ଼ା ବି ବହୁତ ଅଛେ, ତ ଆମେ ଏଟା ହଟାଇ ଦେମା, ଆଉ ଆମେ ଟି ପଟି ଲଗାମା, ବେଲ୍ଟ ପଟି। ତ ଚାଲ ଆମେ ହଟାଇ ଦେମା, ବେଲ୍ଟ ପଟି ଲଗାମା। ବେଲ୍ଟ ପଟି ଲଗାମା ତ ଘଟାମା, ଆଉ ବେଲ୍ଟ ପଟି ନି ଲଗାମା ତ ଆମେ ଯେତିକି କେ ଆମେ 15 ଇଞ୍ଚ କେ 15 ଇଞ୍ଚ ଦେମା। ତ ଚାଲ ଆମେ ଫିର୍ ଯେନ୍ତା 15 କେ 15 ନେଇମା। କାଏଁ ଯେ ଆମର କପଡ଼ା ବି ପରିୟାତ ଅଛେ, ତାକର କପଡ଼ା ବ୍ଲାଉଜ ପିସ୍, ତ 15 ନେଇକି ଆଇନୁ। ତାପରେ ଆମେ ଇନୁ ବି 15 ନେମା। ତାପରେ ଏଟାକେ ଆମେ ସେପ୍ କରିନେମା। ତ ତାପରେ ଆମେ ନେମା 15.5 ଇଞ୍ଚ, 15.5 ଇଞ୍ଚର ଆମେ 7.5 ଇଞ୍ଚ ଦୁଇ ସୁତ ହେବା, ତ 7.5 ଇଞ୍ଚ ଆମେ ଦୁଇ ସୁତରେ ଆମେ ଚିହ୍ନ ଦେମା। ହେଲା, ତାପରେ ଆମେ ସୋଲ୍ଡର ନେମା 6 ଇଞ୍ଚ, ସୋଲ୍ଡର 6 ଇଞ୍ଚ ନେମା। ତାପରେ ଆମେ ନେମା କାଖ ରାଉଣ୍ଡ କେ ଯିମା, କାଖ ରାଉଣ୍ଡ ହେଲା ଆମର 6 ଇଞ୍ଚ, 6 ଇଞ୍ଚ ନେମା ଆମେ 6.5, ବାକି ଆମେ 6ରେ କଟିଂ କରିଥିମା ଇହାଦେ, ବାକି 6.5ରେ କଟିଂ ହେବା ପଛେ। ଦେଖ, ଏଇଟା 1.5 ଇଞ୍ଚରେ ସେପ୍ କର୍ମା। ତାପରେ ଆମେ ଇନ 18 ଇଞ୍ଚ ଅଛେ, ତ 18ର ଅଧା 9 ଇଞ୍ଚ ଦେମା, ଆର୍ 9ରେ ଆଉ ଏଠି ଆମେ ସେପ୍ କରିଦେମା। ତାପରେ ଏଇଟା ବି ଆମେ 2 କିମ୍ବା 2.5 ଇଞ୍ଚ ଏକ୍ସଟ୍ରା ଦେଇଦେମା। ଚାଲ ଆମେ ଏଟାକେ କଟିଂ କରିକିରି ଅଲଗେଇ ଦଉଁ, କାଏଁ ଯେ ଆମକୁ ଯୋଗ ନାଇଁ ହେବା। ଏଟା ହାତ ହେବା। ତାପରେ ଆମେ ଏଇଟା ବି ସାଇଡରେ କଟିଂ କରିକିରି ଅଲଗେଇ ନେମା। ଚାଲ, ତାପରେ ଆମକୁ ଯୋଗ ପରିୟାତ ହେଇଯିବା ଆମକୁ। ଦେଖ। ତାପରେ ଆମେ ସାମନେ ଘରେଇ ନେମା, ଗଲା ନେମା 2.5 ଇଞ୍ଚ। ତାପରେ ସାମନେ ଗହରେଇ ନେମା 5.5 ଇଞ୍ଚ। 5.5 ଇଞ୍ଚରେ ନେଇଥିମା, ପଛେ କଟିଂ କରି କରି ଆମର 6 ଇଞ୍ଚରେ କର୍ମା। କେତେବେଲେ ବି ଏକ୍ସଟ୍ରା କଟିଂ ନି କରୁଥିବ, ଏକ୍ସଟ୍ରା କଟିଂ କରିନେବ ତ ଗଲା, ସେଟା ବ୍ଲାଉଜ ବର୍ବାଦ ହେ। ଆଉ ଟିକେ ଆମର ହାଫ ଇଞ୍ଚ ଟିକେ ଡାଉନ କରିକି କରିଥିବ ବେଲେ ପଛେ ସେପ୍ ହେଇଯାଏସି। ତାପରେ ଆମେ ଇନ ନେମା 3 ଇଞ୍ଚ, ତାପରେ ଇନ ନେମା ଆମେ 2.5 ଇଞ୍ଚ। ତାପରେ ଆମେ ସେପ୍ କରିନେମା। ଇନକେ ଯେନ୍ତା ଆମର ଗହରେଇ ହେବା, ଦେଖ, ଇନକେ ଆମେ ଗହରେଇ କର୍ମା, ଇନକେ ଗହରେଇ କର୍ମା ତ ଆମର ସେପ୍ ହେବା। ତାପରେ ଆମେ ଇନ ଦେମା 4 ଇଞ୍ଚରେ ଆମର ଟକ୍ସ ବାହାରବା, 2 ଇଞ୍ଚରେ ଟକ୍ସ ବାହାରବା ଇନ। ତାପରେ ଇନ ଆମେ ଦେମା 4.5 ଇଞ୍ଚରେ, ତାପରେ ଇନ ଆମେ ଦେମା 2.5 ଇଞ୍ଚରେ। ଦେଖ, ଚલો ମୁଇଁ କଟିଂ କରିନଉଛେଁ ଏଟାକେ। ଦେଖ, ହେଇଗଲା। ତାପରେ ଆମେ ଗୁଟେ ସାଇଡକେ ଆମେ କଇଁଚି କମେଇକି ଆମେ ରାଉଣ୍ଡ କରିକିରି ଆମେ କଟିଂ କର୍ମା। ହେଲା, ତାପରେ ଆମେ ଏଟାକେ ଏନ୍ତା କରିନିମା। ତାପରେ ଇନ ଯେନ୍ ପଛଆଡ଼େ ଅଛେ, ଅଗର ଗଲାକେ ଯଦି ଆମେ କଟିଂ ନାଇଁ କର୍ମା, ପିନ୍ଧବେ ବେଲେ ପୁରା ଆମର୍ କନ୍ଧା ଚିପି ହେଇଯିବା। ସେଥିର୍ ଲାଗି ବୋଲି ଆମେ ଇନ 2.5 ଇଞ୍ଚରେ ଆମେ ସେପ୍ କର୍ମା। ଏଇ 2.5 ଇଞ୍ଚରେ ଆମେ, ଦେଖ, ଭିଡିଓ ଥି ଦିଶୁଛେ କି ନି, ତ ଏଇ 2.5 ଇଞ୍ଚରେ ଆମେ ଏନ୍ତା ସେପ୍ କରିକିରି କରିନେମା ଏନ୍ତା। ତାପରେ ଏଇଟା ବି ଆମେ କଟିଂ କରିନେମା। ଯଦି ଆମେ କଲର ବାଲା କର୍ମା, କଲର ବାଲା କଲେ ଆମର ଏତ୍କି କଟା ନାଇଁ ଯାଏ, ସ୍ଲାଇଟ ଆମର ହାଫ ଇଞ୍ଚ ଆମକୁ କଟିଂ କରବାର୍ ଥିସି, ଏନ୍ତା ସେପ୍ କରି କରି, ତାପରେ ଯାଇ ଆମେ କଲର ଲଗେଇ ପାରମା। ଆର୍ କଲର ଲଗାଲେ ବି ଆମେ ବିନା କଟିଂ କରିକିରି ଏଠାନେ ଆମେ ଲଗେଇ ନାଇଁ ପାରୁ। କାଏଁ ଯେ ଆମର କଲରଟା ପୁରା ଇନକେ ଚିପି ହେବା କନ୍ଧାନ, ସେଥିର୍ଲାଗି ହାଫ ଇଞ୍ଚ ଆମେ ଡାଉନ କର୍ମା, କଟିଂ କର୍ମା, ଆଉ ତାପରେ ଯାଇ ଆମେ କଲର ଲଗାମା। ହେଲା। ତାପରେ ଏଟା ଆମେ କଇଁଚି ଦେଇ ଆମେ ସେପ୍ କରି କାଟିଦେମା ସୋଲ୍ଡରକେ। ତାପରେ ଏଇଟା ଆମେ, ଏଇଟା ବି ମଝିତେ କାଟିନେମା। ଯଦି ନି କାଟମା, ବାଦଥି କାଟମା ହେଲେ ବି ଚଲବା ଆମର, ଅସ୍ତର ଜଏଣ୍ଟ କରିକିରି, ଅସ୍ତର ଜଏଣ୍ଟ କଲା ବେଲକେ। ତ ଦେଖ, ଏଇଟା ପଛ ଆଡ଼ଟା ହେଇଗଲା। ତ ଏଇଟାକେ ଆମେ ଦେଖ ଏନ୍ତା କରିକିରି ସେପ୍ କରିନେମା। ସେପ୍ କରିନେମା ଆଉ ଆମେ ଏନ୍ତା ନଖଥି ଆମେ ଗାର୍ ଘିଚିଦେମା। ଗାର୍ ଘିଚିଦେଲେ ଦୁଇ ଆଡ଼େ ଆସିଗଲା। ଦେଖ, ଆମକୁ ନାପବାର ନାଇଁ ପଡ଼େ ଏଇଟା। ଏଟା ହେଇଗଲା ଆମର ଦେଖ ଫ୍ରଣ୍ଟ ସାଇଡ୍। ଆଉ କଟିଂ କରିନେମା ମଝିତୁ କାଜ ବଟମ କରବା ଲାଗି। ଏଟା ଫ୍ରଣ୍ଟ ସାଇଡ୍ ହେଇଗଲା। ତାପରେ ଏଇଟା ବ୍ୟାକ୍ ସାଇଡ୍ ହେ। ବ୍ୟାକ୍ ସାଇଡ୍‌ରେ ଆମେ କାଣା କରମା? ବ୍ୟାକ୍ ସାଇଡ୍ କଲା ବେଲକେ ଆମେ ଦେଖ ଇନ ଆମର ତ ଏଇଟା କମର ଯିବା 7.5 ଇଞ୍ଚ ଦିଶୁ କମର ପଲେଇଗଲା। ତାପରେ ଆମେ ଇନ ଦେମା ଦେଖ ଟକ୍ସ 3.5 ଇଞ୍ଚରେ, 3.5 ଇଞ୍ଚରେ ଟକ୍ସ ଦେମା ଇନ। ତାପରେ ଇନ ଆମେ ପୁଟକା ଚିହ୍ନ ଦେଇନେମା, କାଏଁ କି ଇନ ଟକ୍ସ ଯିବା ଆମର। ଦେଖ, ଟକ୍ସ ଗଲା ଏଟା। ଟକ୍ସ ଦେମା ଆମେ, ଲମ୍ବା ଟକ୍ସ ଦେମା ଏଥି। ଲମ୍ବା ଟକ୍ସ ଫେର୍ ବି ଦେମା ଆମେ, 4.5 ଇଞ୍ଚର ଟକ୍ସ ଦେମା। ଲମ୍ବା ଟକ୍ସ ଦେମା ବେଲେ ଆମର ସେଟ୍ ହେବା ଇନକେ। ଏଟା ବି ଆମର ଲମ୍ବା ଟକ୍ସ। ଦେଖ, ଏଟା ବି ଆମର କେତେ ହେଲା? 4.5। ତ ଇଆଡ଼େ ବି ଆମେ 4.5 ଇଞ୍ଚ ଟକ୍ସ ଦେମା, ଲମ୍ବା ଟକ୍ସ ଲାଗବା। ଦେଖ, ଏନ୍ତା ଲମ୍ବା ଟକ୍ସ ଲାଗବା ଏଟା। ତ ଏଟା ଆମର ବ୍ୟାକ୍ ସାଇଡ୍ ହେଇଗଲା। ତାପରେ ଆମେ ଟି ପଟି କଟିଂ କରମା। ଟି ପଟି କଟିଂ କଲେ କାଣା ହେବା? ଆମେ ଇ ସାଇଡ୍‌ରେ ନି କଟିଂ କରୁଁ, ଇ ସାଇଡ୍‌ରେ କଟିଂ କଲେ କାଣା କି ଆମର ହାତ ଲାଗି ନି ପୁରେ, ହାତ ଆମେ ଫେର୍ ବି ଜଏଣ୍ଟ କରା ପଡବା ହାତରେ। ତ ଇ ଆମେ ଲମ୍ବା ସାଇଡ୍‌ରେ ଆମେ କରମା। ଲମ୍ବା ସାଇଡ୍‌ରେ ଆମେ ଟି ପଟି ଜଏଣ୍ଟ କରମା ବେଲେ ଆମେ ଇ ସାଇଡ୍‌ରେ କଟିଂ କରମା। ତ କେତେ କଟିଂ କରମା? ଦେଖ, 3 ଇଞ୍ଚରେ କରାହେଇଥିଲା, ତ ଆମେ 3.5 ଇଞ୍ଚରେ କରମା ଇଆଡ଼େ। ଆଉ ଆମର ଲେନ୍ଥ ଦେମା ଦେଖ 11.5, ଆଉ ଇନ ଆମେ ଦେମା 2.5 ଇଞ୍ଚ, ତ ଆମେ 3 ଇଞ୍ଚ ଦେମା। ଏଟା ହେଲା ଆମର ଟି ପଟି। ତାପରେ ଆମେ ଏନ୍ତା ସେପ୍ କରିକିରି ଏନ୍ତା କରିନେମା। ଦେଖ, ଏଟାକେ ଆମେ କଟିଂ କରମା। ଏଟା ଆମର ହେଇଗଲା ଟି ପଟି। ତାପରେ ଅସ୍ତର ତ, ମାନେ ଅସ୍ତର ଥି କରି ଆମର କପଡ଼ା କଟିଂ ତ ଜାନି ପକାବ ତୁମେ। ତାପରେ ଦେଖ, ଆମେ 8.5 ଇଞ୍ଚର ଉସ୍ନି ଲମ୍ବେଇ ନେମା। ଏଟା କପଡ଼ା ନାଇଁ ପୁରେ, ଆମକୁ ଇ ସାଇଡ୍‌ରେ ଆମକୁ ଜଏଣ୍ଟ କରା ପଡବା। ତ ଆମେ 8.5 ଇଞ୍ଚ ଆମର ହେଲା ଲମ୍ବାଇ, ଆଉ ଆମେ 1 ଇଞ୍ଚ ଏକ୍ସଟ୍ରା ଦେମା, ଆଉ ଆମେ ସେପ୍ କରିକରି ଆମେ କଟିଂ କରିଦେମା। କାଏଁ ଯେ ଏଟା ମୁଇଁ ଅନୁମାନିକ ଅନ୍ଦାଜିଆ କଲି, କାଏଁ କି ଆମକୁ ଇ ଯେନ୍ କପଡ଼ା ପଡ଼ିଛେ, ଏଟା ଆମକୁ ଜଏଣ୍ଟ କରା ପଡବା, ଇନକେ ସାଇଡ୍‌ରେ ଜଏଣ୍ଟ କର୍ମା ଆମେ। ଯେତେବେଲେ ଆମେ କପଡ଼ା ଜୁଡ଼ମା, ହେତ୍କି ବେଲେ ଆମେ ଇନ ଆମେ ଜଏଣ୍ଟ କର୍ମା ଏଟା। ଏଟା କପଡ଼ା ଜଏଣ୍ଟ ହେବା, ମାନେ ଅସ୍ତର ଜଏଣ୍ଟ ହେବା। ଦୁଇଟି, ଦୁଇଟା ଅଛେ, ଅସ୍ତରକେ ଜଏଣ୍ଟ କରିଦେମା, ତାପରେ ଯାଇ ଆମେ ହାତ ଲଗେଇକିରି ଉଲ୍ଟାମା। ଆଉ ଆମର ଏଟାକେ ସେପ୍ କରିକିରି ଆଉ ଟିକେ କଟିଂ କର୍ମା। ଠିକ୍ ଅଛେ, ଦେଖବ ଭିଡିଓକେ।